ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନକେ ସ୍ୱାଗତ ହେ। ତ ଫ୍ରେଣ୍ଡସ୍, ଇଟା ହେଲା ମୋର୍ ପହେଲା ଭିଡ଼ିଓ ହେ, ଆର୍ ଆର୍ଟିଷ୍ଟ ଲାଇନ୍ର ମୁଇଁ ଶିଖବାର୍ ଲାଗି ଟିକେ ଚାହୁଁଛେଁ, ସେଥିର୍ଲାଗି ପହେଲା ରାଇଟିଂ ହେ। ତ ଯେନ୍ ଯେନ୍ ଆର୍ଟିଷ୍ଟ ଭାଇମାନେ, ପେଣ୍ଟର୍ ଭାଇମାନେ ଅଛନ୍, ଟିକେ କମେଣ୍ଟ କରବେ। ତ କେନ୍ତା କଲେ ମୁଇଁ ଲେଖ୍ଲେ ଟିକେ ଆଗ୍କେ ବଢ଼ି ପାରମି, ସେଥିର୍ଲାଗି ଟିକେ ପ୍ଲିଜ୍ ଟିକେ କମେଣ୍ଟ ଟିକେ କରବେ, ଆର୍ ଟିକେ ଜଣାବେ, ଅକ୍ଷର ଟିକେ କେନ୍ତା ଗୁଲ୍ ହେବା, ଆର୍ କେନ୍ତା କଲେ ଡିଜାଇନ୍ ମାନେ କାଟବାଟା ଶିଖ୍ମି ଟିକେ ଇ ଭିଡ଼ିଓ ମାଧ୍ୟମରେ। ସେଥିର୍ଲାଗି ଭିଡ଼ିଓକେ ଅପଲୋଡ଼ କରବାର୍ ଲାଗି ପଡ଼ଲା। ଆରୁ ଆପଣମାନେ ଯେନ୍ ଯେନ୍ ପେଣ୍ଟର୍ ଭାଇମାନେ, ଆର୍ଟିଷ୍ଟ ଭାଇମାନେ ଅଛନ୍, ଟିକେ କମେଣ୍ଟ କରବେ ପ୍ଲିଜ୍। ତ ମୋର୍ ଲେଖା କେନ୍ତା ହେବା, ତାପରେ ଆଗ୍କେ ବନି ପାରମି କି ନି ବନି ପାରମି, ସେଥିର୍ ଗୁଟେ ବି କମେଣ୍ଟ କରିପାରବେ। ଆରୁ ନିହାତି ଜଣାବେ ଫ୍ରେଣ୍ଡସ୍। ତ ମୁଇଁ ଇଟା ମାସେ ବି ନି ହେବାର୍, ଏ 4-5 ଦିନ୍ ଭିତରେ ମୋର୍ ଲେଖା ହେ। ଯେହେତୁ ମୋର୍ ପରୀକ୍ଷା ଗୁଟେ ଦେଇଯିବାର୍ ଥିଲା, ଆରୁ ସେଥିନେ ଗୁଟେ ପେଣ୍ଟର୍ ଗୁଟେ ଲୋକ୍ ଖୋଜୁଥିଲା, ପେଣ୍ଟର୍ ନି ମିଲଲା ଭିତରେ ମୁଇଁ ଗଲି ଆର୍ ସେଥିନେ ଆଡ଼ଜଷ୍ଟ କରିଦେଲି, ଆର୍ ଲେଖା ଲେଖି କଲି। ସେ ଦିନ ଠାନୁ 4-5 ଦିନ୍ ହେଲା ଇ ଲେଖାଟା ଲେଖୁଛେ ଫ୍ରେଣ୍ଡସ୍। ତ thank you friends, ଭିଡ଼ିଓଟି ଭଲ୍ ଲାଗଲେ ଲାଇକ୍ କରବେ।